Hello, welcome to Bhabya 4K Official। ତ ଆଜି ଆମେ ଗୁଟେ ନୂଆ ଆଇଟମଟେ ବନାମା। ମୁଇଁ ସର୍ଟ ଭିଡିଓରେ ଦେଇ ଦେଇଛେଁ, ବାକି ଇଟା ଲଙ୍ଗ ଭିଡିଓ, ଆପଣଙ୍କୁ ପ୍ରୋସେସ୍ ଇନୁ ବତାଯିବା। ତ ଆଜି ଆମେ ବନାମା ପୋଡ଼ପିଠା। ତ ପୋଡ଼ପିଠାରେ ଯେନ୍ ଆବଶ୍ୟକ ସାମଗ୍ରୀ ହେଲା, ଇଟା ହଉଛେ ଉଷୁନା ଚାଉଲକେ ଅଧା କେଜି ବୁତରେଇ କରି ମୁଇଁ ବାଟି ଦେଇଛେଁ। ଆଉ ଦେଖୁନ୍, 300ରୁ 400 ଗ୍ରାମ ଆପଣ ଗୁଡ଼ ନେଇ ପାରବେ ଆପଣଙ୍କର ଟେଷ୍ଟ ଅନୁସାରୁ। ଆଉ କିଛି ନୁନ୍, ଆଉ ଯେତ୍କି ତାର୍ ମାନେ ସ୍ୱାଦ ଅନୁସାରେ ଆପଣ ନୁନ୍ ନେବେ। ଆଉ ଇଲାଚି ଦୁଇଟା ବି ମୁଇଁ ନେଇଛେଁ, ଆଉ ନଡ଼ିଆ କୋରା, ଫାଲେ ନଡ଼ିଆକେ କୁରି କରି ଇଟା ସବୁ ରେଡ଼ି କରି କରି ରଖି ନେଇଛେଁ। ତ ପୋଡ଼ପିଠା ବନାବାର୍ ଲାଗି ଏତ୍କି ସାମଗ୍ରୀ ଦରକାର। ଆଉ ଗୁଟେ ଜିନିଷ୍ ଆମର ଦରକାର, ଇଟା ହଉଛେ କଦେଲ ପତର। ତ କଦେଲ ପତରଟା ବି ଆମର ଦରକାର ଏ। ଇଟାକେ ଆମେ ସାଇଜ୍ ସାଇଜ୍ କରି କାଟି କରି ପଛେ ଆମେ ସେ ଜନ୍ତନିକେ ଦେମା। ତ ପାଣିରେ ଆମେ ଗୁଡ଼କେ ସବୁ ଦେଇଦେମା। ଆଉ ଇଟାକେ ହାଇ ଫ୍ଲେମ୍ରେ ଏକା ଯେନ୍ତା ମେଲ୍ଟ ହେବାର୍ ତକ୍ ଇ ଜିନିଷ୍କେ ଆମେ ମିକ୍ସ କର୍ମା। ଦେଖୁନ୍, ଅଧା ମିକ୍ସ ହେଇଗଲାନ, ବ୍ଲାକ୍ କଲର୍ ହେଇଗଲାନ, ଆଉ ଅଧା ଗୁର୍ ବି ସବୁ ମାନେ ମେଲ୍ଟ ହେବାର୍ ତକ୍ ଆମେ ଏକା ସେ ଜିନିଷ୍କେ ଇଟା କର୍ମା। କିଛି ତାର୍ ମାନେ ଗୁର୍ ପାକ୍ କରବାର୍ ନାଇନ, ଜଷ୍ଟ ମେଲ୍ଟ ହେବାର୍ ତକ୍ ହିଁ ସେ ଜିନିଷ୍କେ ଦିଆଯିବା। ତ ମେଲ୍ଟ ହେଇ ସାରିଲା ପରେ ଇଟା ଚାଉଲ୍ ଯେନ୍ ଆଣ ଥିଲା, ତ ସେ ଜିନିଷ୍କେ ଆମେ ପାଏନ୍ ରୁକି କରି ପାନିଆ କରି କରି ଆମେ ଏଥିରେ ଘାଣ୍ଟମା ଜତନି ବାଗି। ଦେଖୁନ୍, ଭଲସେ ଘାଣ୍ଟଲା ପରେ ଆପଣ ଜତନି ଯେନ୍ତା ଘାଣ୍ଟିଥିବେ ହେନ୍ତା ହିଁ ଘାଣ୍ଟବେ। ଆଉ ତାପରେ ଆମେ ନଡ଼ିଆ ଯେନ୍ ଫାଲେ କୁରି କରି ରଖିଛୁଁ, ସେ ଜିନିଷ୍କେ ଆମେ ଦେଇଦେମା। ଆଉ ତାପରେ ଆମେ ନୁନ୍ ଆଡ଼୍ କର୍ମା, ବେଶୀ ନାଇଁ କି କମ୍। ତ ନୁନ୍ ବି ଆଡ଼୍ କରି ସାରିଲା ପରେ ଆମେ ତାପରେ ଜିନିଷ୍କେ ଭଲସେ ପୁରା ଘାଣ୍ଟି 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 ଏକା ବହଲିଆ ହେବାର୍ ତକ୍ ଆମେ ଘାଣ୍ଟମା। ଦେଖୁନ୍, ଅଧାଟିଆ ବହଲା ଆସିଗଲାନ, ତାହାକେ ପୁରାପୁରି ଜତନି ଏତ୍କି ତାର୍ ମାନେ ଘାଣ୍ଟମା। ଦେଖୁନ୍, ପୁରା ଟାଣ୍ ନାଇଁ କରବେ, ଏତ୍କିରି ବତରିଆ କରି କରି ଏକା ଆପଣ ଓହ୍ଲେଇ ନେବେ। ତାପରେ ଇ ଜିନିଷ୍କେ ଥଣ୍ଡା ହେବାର୍ ଲାଗି ଟିକେ ରଖିନେବେ, କାଁ କରି ଇ ଜିନିଷ୍କେ ଆମେ ସେ କଢ଼େଇରେ ଏକା ଦେବାର୍ ଅଛେ, ହାତେ ବି ଟିକେ ଦାବବାର୍ ଅଛେ, ତ ଟିକେ ଥଣ୍ଡା ହେଲେ ହିଁ ଭଲ୍ ହେବା। ତ ଥଣ୍ଡା ହେବାର୍ ଲାଗି 5-10 ମିନିଟ୍ ଛାଡ଼ଲା ପରେ ତାପରେ ଆମେ କଦଲୀ ପତରରେ ଆମେ ତେଲ୍ ଦେଇଦେମା। ତ ତେଲ୍ ଦେଇଦେଲା ପରେ ପାଞ୍ଚ ଛଅଟା କଦଲୀ ପତରରେ ଏକା ତେଲ୍ ଦେଇଦେମା, କାଁ କରି ସେ କଢ଼େଇରେ ନାଇଁ ଲାଗେ ଆଉ ନାଇଁ ବି ପୁଡ଼େ। ତ କଢ଼େଇରେ ଆମେ ତେଲ୍ ଦେମା, ମୁଟା କଢ଼େଇଟେ ନେବେ, ପତଲା କଢ଼େଇରେ ନାଇଁ ହୁଏ। ତ ମୁଟା କଢ଼େଇ ଏକା ନେଇକରି ତାପରେ ତେଲ୍ ସବୁଆଡ଼େ ଦେଇଦେମା। ତେଲ୍ ଦେଇ ସାରିଲା ପରେ ତାପରେ କଦଲୀ ପତର୍ ମାନକୁ ସାଇଜ୍ ସାଇଜ୍ କରି, ସାଇଜ୍ ସାଇଜ୍ କରି କଢ଼େଇ ଜାକିର୍ ଏକା ପାଞ୍ଚ ଛଅଟା ପତର୍ ଯେତ୍କି ହେବା ଦୁଇ ତିନି ପୁରି କରି କରି ଆପଣ ଦେଇଦେବେ। ସାଇଜ୍ କରି ଏକା କଢ଼େଇ ସେପ୍‌ର ଯେନ୍ତା ଭାଉଁରେ ହେବା ପତରଟା ହେନ୍ତା ଦେଇଦେବେ। ଦେଇ ସାରିଲା ପରେ ସେ ଜତନିକେ ଆମେ ଏନ୍ତା ଥଣ୍ଡା ହେଲା ପରେ ଟିକେ ଦେଇଦେମା ତାହାକେ। ଅଧା, ବେଶୀ ଥଣ୍ଡା ନାଇଁ ହେଇଥିବା ନା ବେଶୀ ଗରମ, ମାନେ ହାତ ଟିକେ ଛି ହଉଥିବା, ହେତ୍କିରି ବତରିଆ କରିକରି ହାତେ ଏନ୍ତା ପାଏନ୍ ଦେଇକି, ଟିକେ ଟିକେ ପାଏନ୍ ଦେଇକିରି ପାଏନ୍ ହାତ ହେଇ ହେଇ ଇ ଜିନିଷ୍କେ ଆମେ ସାଇଜ୍ କରି କରି ଦେଇଦେମା ଆଉ ଢାପି ନେମା। ଲୋ ଫ୍ଲେମ୍ରେ 40ରୁ 50 ମିନିଟ୍ ଆପଣ ଢାପିଦେବେ। ତ ଢାପଲା ପରେ ଦେଖୁନ୍, ଚକୁରେ ଆମେ ଟେଷ୍ଟ କର୍ମା, ଟିକେ ଲାଗିଯାଉଛେ, ଇଟା ହେଲାନ, ବାକି ଆଉଥରେ ଦେଖୁନ୍, ଟେଷ୍ଟ କଲେ ଜଣା ପଡ଼ିଯିବା। ଇ ଚକୁରେ ନାଇଁ ଲାଗବାର୍ କଥା, ଯେହେତୁ ଆମେ ସିଝଲାନ ବୋଲି ଜାନି ପାର୍ମା। ଆଉ 2-4 ମିନିଟ୍ ଗଲା ପରେ ଫେର୍ ଥରେ ଆମେ ଟିକେ ଟେଷ୍ଟ କର୍ମା। ଦେଖୁନ୍, ଇହାନି ବିଲକୁଲ ବି ନାଇଁ ଲାଗେ। ତ ଆମର୍ ପିଠାଟା ରେଡ଼ି ହେଇଗଲା। ତ କଢ଼େଇ ସେ ଅନୁସାରେ ବଡ଼ ଟିକେ ଥାଲି ନେଇକରି ସେ କଢ଼େଇ ଏକା ଉବୁରେଇ ନେମା, ଆଉ ଉବୁରେଇ କରି ଏକା ସେ ଜିନିଷ୍କେ ଅଲଗେଇ ଦେଲେ ପୁରା ଗୁଟା ରଙ୍ଗୁ ଉସ୍କିସି। ଦେଖୁନ୍, 2-3 ମିନିଟ୍ ଯାଇଦେବେ, ତାପରେ ଯାଇ କଢ଼େଇକେ ଅଲଗାବେ। ଆଉ ଆମର୍ ପିଠାଟା ଦେଖୁନ୍, କଦଲୀ ପତର୍ ପୋଡ଼ ପିଠାଟା ରେଡ଼ି ହେଇଗଲା। ତ ବିଲକୁଲ ବି ନାଇଁ ପୁଡ଼ି, ଆଉ ତାର୍ ଭିଉଟା ବି କେନ୍ତା ବଢ଼ିଆ ଆସୁଛେ ଦେଖୁନ୍। ବେଶୀ ବିଲକୁଲ ବି ପୋଡ଼ ପିଠା, ପୁରା ପୋଡ଼ ପିଠା ବି ଦିଶୁଛେ ଆଉ ପୋଡ଼ ପିଠା ହିଁ ଏ। ତ ପୁଡ଼ଲାଟା ଦେଖୁନ୍, ବେଶୀ ବିଲକୁଲ ବି ନାଇଁ ପୁଡ଼ି, ଲାଲ୍ ହେଇକରି ଗୁଟେ ବଢ଼ିଆ ଲାଗ୍‌ବା। ଇ ଜିନିଷଟା ଠିକ୍ ସାଇଜ୍‌ର ଏକା ହେଇଛେ ଆଉ ସୁନ୍ଦର ବି ଦିଶୁଛେ। ତ ଆପଣମାନଙ୍କୁ ଭିଡିଓଟା କେନ୍ତା ଲାଗଲା, ଆପଣମାନେ ଟିକେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ ଆଉ ସେୟାର ବି କରବେ ଆଉ ନିଜେ ବି ଘରେ ବନେଇ କରି ଖାଇବେ। ଆଉ ଇଟା ଆମର୍ ବହୁତେ ଓକେଜନ୍ ମାନଙ୍କୁ ବି ଇ ଜିନିଷଟା ହେଇପାରବା। ଆଉ ଏଥିରେ ଆପଣ ଯେନ୍ ଯେନ୍ ଜିନିଷ୍ ମାନେ ବି ଏକ୍ସଟ୍ରା ଆଡ଼୍ କଲେ କରିପାରବେ, କିନ୍ତୁ ଆମେ ସିମ୍ପଲ୍ ଗୁଟେ ଦେଶୀ ହିସାବେ ଇ ଜିନିଷଟା ବନେଇଛୁଁ। ତ thank you.